ହେଲୋ, ହାଏ, ନମସ୍କାର। ଦେଖୁନ୍, ଇଟା 4ରୁ 5 ବର୍ଷିଆ ଛୁଆ ମାନଙ୍କରଟା। ଏଟା ସାଙ୍ଗେ ଆଇଯାଉଛେ, ଘେର୍ ପେର୍ ପଲେଇ ଆସୁଛେ। ଏଟା ଗୁଟେ ନୂଆ ଡିଜାଇନ ର ମଡେଲ ସାର୍ଟ ଏଟା। ଦେଖି ପାରୁଥିବେ, ପ୍ୟାଣ୍ଟ ବାଲା ଏଟା। ଦେଖୁନ୍, ଏନ୍ତାଟା ଦି ପିସ୍ ଆଇଛେ, ଘେର୍ ବାଲା ଦି ପିସ୍ ଆଇଛେ। ଝିଅ ପୁଅ ଯେ ପିନ୍ଧଲେ ଚଲବା ଏଟା। ଦେଖୁନ୍, କେନ୍ତା ଦିଶୁଛେ ଯେ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବେ ଆର୍ କମେଣ୍ଟ କରିବେ। ଦେଖୁନ୍, ଏଟା ହେଲା ପ୍ୟାଣ୍ଟ ବାଲା। ଜଲଦି ଜଲଦି ସ୍କ୍ରିନସଟ୍ କରୁନ୍, ଯଦି ଅର୍ଡର ଆସିଛେ, ଜଲଦି ଜଲଦି ସ୍କ୍ରିନସଟ୍ କରୁନ୍ ଆଉ ମତେ ଫଟୋ ଦଉନ୍ ଯେ ମୁଇଁ ଜଲଦି ଜଲଦି ଦେଇଦେମି। ଦେଖୁନ୍, ଏଟା ଘେର ବାଲା, କେତେ ଘେର ବାଲା ଅଛେ ଯେ, ଡିଜାଇନ ବାଲା ଦେଖୁଥିବେ, କେତେ ପୁରା ବହୁତ ଲମ୍ବା ଚଉଡ଼ା ଘେର ଅଛେ। 4ରୁ 5 ବର୍ଷିଆ ଛୁଆ ବହୁତ ବଢ଼ିଆ ସେ ପିନ୍ଧି ପାରବା। ଦେଖି ପାରୁଥିବେ, ଉତ୍କଳ ଲକ୍ଷ୍ମୀରଟା ଗୁଟେ ଆଇଛେ। ଦେଖୁନ୍, ଏଟା ଉତ୍କଳ ଲକ୍ଷ୍ମୀରଟା, ବହୁତ ବଢ଼ିଆ ହେଇଛେ ଡ୍ରେସଟା। ଦେଖୁନ୍, କେତେ ଘେର ଅଛେ ଯେ, ଇଟା ବି ଗୁଟେ ଗୁଟେ ବୁଟି ପଡ଼ିଛେ ଘେରରେ। ଦେଖୁନ୍, କେନ୍ତା ହେଇଛେ।